ନମସ୍କାର। ବାସେନ ଦେବୀ ଦଣ୍ଡ ତରଫରୁ ଆପଣମାନଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ, ବହୁତ ବହୁତ ସ୍ୱାଗତ ଆଉ ଅଶେଷ ଅଶେଷ ଧନ୍ୟବାଦ ବି, ଯେନ୍ ଭଲ ପାଇବାଟା ଦେଇଛନ୍। ଇ ଭଲ ପାଇବାଟା ବହୁତ ଦିନେ ବି ଥିଲା, ଆଗରୁ ଥିଲା, ଆଜି ସେ ଭଲ ପାଇବାଟା ଫେର୍ ଥରେ ମିଲିଛେ। ଆଜି ଇ ଭଲ ପାଇବାଟା ଏନ୍ତା ଲାଗି ରହିଥାଉ ଆଗକେ ଏନ୍ତା କରିକି, ଯେନ୍ତା କି ଆମେ ବଞ୍ଚିଥିବାର ତକ୍ ସେ ଗୁଣକେ ନି ଭୁଲି ପାରୁ କେଭେ ବି, ଯେନ୍ ଭଲ ପାଇବାଟା ଦେଇଛନ୍। ଆର୍ ଆଜି ଆମେ ପ୍ରୋଗ୍ରାମ ଯାଉଛୁଁ ଟିଟଲାଗଡ଼ ପାଖେ। ଏଇଟା ବହୁତ ବର୍ଷ ପରେ, ମିନିମମ୍ 2-2.5 ବର୍ଷ ପରେ ଫେର୍ ଥରେ ଏଇଟା ରିଟର୍ନ ହେଇଛୁଁ। ଆର୍ ଆଜ୍ ଫାର୍ଷ୍ଟ ପ୍ରୋଗ୍ରାମ ବି ହଉଛେ, ଯେନ୍ଟା କି ଟିଟଲାଗଡ଼ ପାଖର୍ ଜଗୁଆ। ଜଗୁଆ ଗାଁକେ ଯାଉଛୁଁ। ଆରୁ ଯେନ୍ ଦର୍ଶକ ବନ୍ଧୁ ମାନେ ୱେଟିଂରେ ଥିଲେ, ଅପେକ୍ଷାରେ ଥିଲେ, ତ ନିହାତି ଭାବେ ଆଜିକି ଆପଣଙ୍କୁ ସେ ସୁଯୋଗଟା ମିଲବା। ଆରୁ ସମସ୍ତେ ଆସୁନ୍, ଯେତେ ବି ପାଖ ଆଖ ଅଞ୍ଚଳର ଯେତେ ବି ଦର୍ଶକ ବନ୍ଧୁ ମାନେ ଅଛନ୍, ଆଉ ଏଇ ଜୁଡ଼ିକେ ଦେଖବାକେ ପସନ୍ଦ କରସନ୍, ତ ସମସ୍ତେ ଆସବେ ନିହାତି ଭାବେ। ଏଇଟା ମୋର୍ ତରଫରୁ ଆଉ ବାସେନ ଦେବୀ ଦଣ୍ଡ ତରଫରୁ, ମୋର୍ ତରଫରୁ ଏଇଟା ଗୋଟେ ଗୁହାରି, ରିକ୍ୱେଷ୍ଟ। ତ ଧନ୍ୟବାଦ। ଆଉ ଆମର୍ ଦେବେନ ଭାଇ କିଛି କହବେ? ହଁ, ଆଜ୍ଞା ମାନଙ୍କୁ ନମସ୍କାର। ଆର୍ ଆସୁନ୍ ଜଗୁଆ। ଆର୍ ତ ଥଣ୍ଡା ବି ଯେନ୍ ପ୍ରକାର ହେଇ ବସଲାନ, ସେନ୍ତା ହିସାବରେ ବି ଟିକେ ଆସବେ। ଆର୍ ବହୁତ ଏନ୍ଜୟ କର୍ମା। ଆର୍ କାଣା କହେମି, ଜଗୁଆ ଆସୁନ୍, ତାପରେ ଯେ ଭେଟ ଘାଟ ହେମା। ଦାଦା ଘର କାଣା କହେବେ? ନମସ୍କାର ଦର୍ଶକ ବନ୍ଧୁ। ଆର୍ ଆଜି ଆମର୍ ଭାଇମାନଙ୍କୁ ପାଇକରି ମତେ ବି ବହୁତ ଖୁସି ଅନୁଭବ ଲାଗୁଛେ ଆର୍ ଲାଗ୍ବା ବି। ଆର୍ ଆଗକେ ଆମକୁ ଭଗବାନ ଭଲସେ ରଖିଥଉନ୍, ୟୁଟ୍ୟୁବକେ ଦେଖବାକେ ପାଇବେ। ଆଉ କଳାକାର କିଏ କେନେ ରହେସି ତ ଆପଣମାନେ ଜାନିଛନ୍ ଆଜ୍ଞା, କଳାକାର ଜୀବନ କିଏ କେନେ ରହେସି ତ ସେଟା ଅକଲନା ନାଇଁ ସେ, ନାଇଁ କେଁ? ତ ସେଥିଲାଗି ମୋର୍ ଦର୍ଶକ ବନ୍ଧୁ, ୟୁଟ୍ୟୁବକେ ଦେଖିକିରି ଆପଣଙ୍କୁ କେନ୍ତା ଲାଗଲା, ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ଆଜି ଟିଟଲାଗଡ଼ ପାଖେ ଜଗୁଆ ଗାଁକେ ଯାଉଛୁଁ। ଯେତେ ବି ଆମର୍ ଫ୍ୟାନ୍ ଫଲୋଇଂ, ଯେତେ ବି ଆମର୍ ଶ୍ରୋତା ବନ୍ଧୁମାନେ ଅଛ, ଜଗୁଆ ଗାଁକେ ଆସ। ଆଜି ଜୁଗିକି ରହବାର୍ ଅଛି ଆପଣମାନଙ୍କ ଭଲ ପାଇବାରୁ। ଆଉ ଆଜି ଜଗୁଆ ଗାଁକେ ଆସ, ଜୁଗିକି ରହମା। ଆଉ ସମସ୍ତଙ୍କୁ ଆଜି ଭଲ କରି ଏନ୍ଜୟ କର୍ମା। ଫୁଲ୍ ଏନ୍ଜୟ କର୍ମା, ମନୋରଞ୍ଜନ କର୍ମା। ସଜନୀରେ ମନ ଯାହା ଲାଗୁଛି। ଆଉ ଏଇଟା ତ ଜାଣୁଛନ୍ ଆଜ୍ଞା, ସଜନୀରେ ମନ ଯାହା ଲାଗୁଛି। ଆର୍ ଯେତେ ବି ମୋର୍ ବଲାଙ୍ଗୀର କିମ୍ବା ଆମର୍ ଟିଟଲାଗଡ଼ ଅଞ୍ଚଳବାସୀ ଭାଇମାନେ ଅଛ, ସମସ୍ତେ ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଦେବେନ ଭାଇ ଅଛନ୍, ଆମର୍ ରଜେନ ଦାଦା ଅଛନ୍, ଯେନ୍ ପୁରୁଣା ଜୁଡ଼ିକେ ଆପଣମାନେ ଦେଖବାର୍ ଲାଗି ପାଇଥିଲେ, ସେ ପୁରୁଣା ଜୁଡ଼ିକେ ଫେର୍ ଦେଖବାର୍ ଲାଗି ପାଇଲେ, ଆର୍ ସବୁବେଲେ ଏଇଟା ପାଉଥିବେ ନ, ବୁଝିଲେ କି ନା ଆଜ୍ଞା? ଆର୍ ଆପଣମାନଙ୍କର କମେଣ୍ଟ ମତାମତ ବି ତ ମତେ ବହୁତ ଭଲ୍ ଆଇଛେ। ଯେନ୍ ପୁରୁଣା ଜୁଡ଼ି ହଜେଇ ଦେଇଥିଲା ଶଶୀ ଭାଇ, ସେ ପୁରୁଣା ଜୁଡ଼ି ପାଇଲେ। ସମସ୍ତ ଭାଇମାନେ କମେଣ୍ଟ, ବହୁତ ଭଲ୍ ଭଲ୍ କମେଣ୍ଟ ମାନେ ଆଇଛେ। ଆରୁ ମୋର୍ ମାଇଁ ଟିକେ ହେଇଥିଲେ ଗୋ, ଭଟାକେ ଟିକେ, ହଁ, ଯେ ଠିକ୍ ଅଛେ। ଆଜି ଆସୁନ୍, ଆଜି ଜୁଗୁଆ ଗାଁକେ ଆସୁନ୍, ଆଜି ଫୁଲ୍ ଏନ୍ଜୟ କର୍ମା। ନମସ୍କାର। ନମସ୍କାର ଦର୍ଶକ ବନ୍ଧୁ, ଆଜି ମୋର୍ ଲାୟନ ଭାଇ ଦୁଇ ପଦ କହବା। ଦର୍ଶକ ବନ୍ଧୁ ଜୁହାର, ଆମେମାନେ ଭଲ୍ ଅଛୁ, ଆପଣମାନେ ଭଲ୍ ଥିବେ ବୋଲି ଆଶା ବିଶ୍ୱାସ। ଆରୁ ଆଜି ଯାଉଛୁଁ ଟିଟଲାଗଡ଼ କେନ୍ ଗାଁ ତ? ଜଗୁଆ। ଜଗୁଆ ଗାଁକେ ଯାଉଛୁଁ। ଆର୍ ଯେତେ ବି ଆମର୍ ଫ୍ରେଣ୍ଡ ମାନେ ଅଛନ୍ ସବେ ଆସୁନ୍। ଆଜି ପୁରା ଭିନ୍ନ ଗୋଟେ ପୁରା ପାଗଲ ହେନ୍ତା ଡଣ୍ଡ କରବାର୍ ଅଛେ। ଆରୁ କିଏ କାହିଁ ଲାଗି କି ଆମର୍ ସଜନୀରେ ମନ ଯାହା ଲାଗୁଛେ। ସଜନୀରେ ମନ ଯାହା ଲାଗୁଛେ। ରଞ୍ଜି ଦାଦା ଆମର ପାଖେ ଅଛନ୍। ଅଛନ୍ ଆର୍ ନୂଆ ଡ୍ରାଇଭର ଟି। ନୂଆ ଡ୍ରାଇଭର ଟିକେ କହେବେ। କହିଦେ ଟିକେ ଆଜ୍ଞା। କାଲି ହେଲା ଯେ ବୋଲସନ୍। ଆର୍ ମୋର୍ ବୋହୁ ଯେନ୍ଟା କି ସେଟା ଟିକେ କହେବେ କଥା ପଦେ। କହେଲେ ନ। କହେଲେ ନ, ବୋହୁ କହେଲେ ନ। ବୋଲେ ଆଜି ଚିଣ୍ଟୁ ଭାଇ ଅର୍ଗାନ ମାଷ୍ଟର, ଲିସାନ ବାଲା, ତାସା ବାଲା, ସେ ଭାଇମାନେ ଆସୁଛନ୍ ସେ ଆଡ଼ୁ। ଆର୍ ମଣ୍ଟୁ ଭାଇ ଆମର ତୁସରାରେ ବସବେ। ଆଜି ପୁରୁଣା ଜୁଡ଼ି ପଡୁଛେ ମାନେ ପୁରା ଆଜି ହଦ୍ ହେବାର ଅଛେ। ଖେଲ୍ କରମୁ ଆଜି ପୁରା।